ସମସ୍ତ ଚାଷୀ ଭାଇମାନକେ ଜୁହାର। ଚାଷୀ ଭାଇ, ଆଜି କଥା ହେମା ଧାନ ମଣ୍ଡି ବିଷୟରେ। ଟୋକନ୍ ଯଦି ଆପଣମାନଙ୍କରଟା ନାଇଁ ଆସବାର୍ ତାଲ୍ ଓ ମଣ୍ଡିରେ ଧାନ ବିକବାର ପୂର୍ବରୁ ଆପଣମାନକେ କିନ୍ କିନ୍ କଥା ମାନେ ଯେନ୍ଟାକି ଇମ୍ପୋର୍ଟାଣ୍ଟ କଥା ମାନେ ଧ୍ୟାନ ଦେବାକେ ପଡ଼ବା ଓ ଧାନ ମଣ୍ଡିରେ ନୂଆ ନିୟମ ଯେନ୍ଟାକି ଚାଲିଛେ ଓ ନୂଆ ନିୟମରେ ଯେନ୍ଟାକି ଟୋକନ୍ ମାନେ ବି ଯେନ୍ଟାକି ଆସୁଛେ ଓ ଆପଣମାନେ ଧାନ କଟନୀ ଛଟନୀ କେତେ କଟବା, କେତେ କାଟବେ, ସବୁ କିଛି ଓ ବସ୍ତା ମାଧ୍ୟମରେ ଯେନ୍ଟା କଟା ହଉଛେ, ଆପଣମାନେ ବସ୍ତା ପାଇବେ କି ନି ପାଉନ୍, ସବୁ କିଛି ଜାଣିପାରବେ। ଦର୍ଶକ ବନ୍ଧୁ, ଧାନ ବସ୍ତା ମିଲର ଦେବେ ଓ ମିଲରକୁ ସରକାର ଯେନ୍ଟାକି ପଇସା ଦଉଛନ୍। ଯଦି ନିଜେ ବସ୍ତା ଦେଲେ କିମ୍ବା ସେ ବସ୍ତା ନ ଦେଲେ ଆପଣ ବସ୍ତାର ପଇସା ବି ଯେନ୍ଟାକି ମାଗି ପାରବେ। ପ୍ଲାଷ୍ଟିକ୍ ବସ୍ତାର ଓଜନ, ଦର୍ଶକ ବନ୍ଧୁ, 100 ଗ୍ରାମ ରହୁଛେ ଓ ଯଦି ଆପଣମାନଙ୍କ ମିଲର ବା ଏଜେଣ୍ଟ 850 ଗ୍ରାମ ବା 750 ଗ୍ରାମ ଓଜନ କାଟଲେ ଆପଣମାନେ ଯେନ୍ଟାକି ବିରୋଧ କରିପାରବେ, ଯେନ୍ଟାକି ମଣ୍ଡିରେ 1 କେଜି ବସ୍ତା କଟିଂ ଯେନ୍ଟାକି ଯାଉଛେ। ଅଖା ବସ୍ତାର ଯଦି ଆମେ କଥା ହେମା ବୋଲେ ଦର୍ଶକ ବନ୍ଧୁ, ଅଖା ବସ୍ତାର ଓଜନ 850 ଗ୍ରାମ କିମ୍ବା 750 ଗ୍ରାମ ରହୁଛେ, ସେ ଭିତରେ କମ୍ ବେଶୀ ବି ହଉଛେ। ଯଦି 1 କେଜି ଯଦି କାଟଲେ ବୋଲେ ଆପଣମାନେ ଯେନ୍ଟାକି ମଣ୍ଡିରେ ବିରୋଧ ବି କରିପାରବେ। ଧାନ ମଣ୍ଡିରେ ଓହ୍ଲାଇବା ପାଇଁ ଯେନ୍ଟାକି ନିଜେ ଲେବର ଲଗେଇ କରି ଆପଣମାନେ ପଇସା ଦେଇପାରବେ ଓ ମଣ୍ଡିରେ ଧାନ ରଖବାର୍ ପାଇଁ ଓ ଟ୍ରକରେ ଯଦି ଲୋଡ୍ ହେବା କିମ୍ବା ଆପଣମାନେ ଯଦି ଧାନ ଲୋଡ୍ କରୁଛନ୍ ବୋଲେ ସେଟା ଯେନ୍ଟାକି ସରକାର ପଇସା ଦଉଛନ୍, ଆପଣମାନେ ପଇସା ନାଇଁ ଦେବେ। ଧାନ କଟନୀ ଛଟନୀକେ ଆପଣମାନେ ପୁରା ବିରୋଧ କରୁନ୍, ଯେନ୍ଟାକି 5 କେଜି ଧାନ କଟନୀରେ ଚାଲିଛେ। ଯଦି କାଟୁଛନ୍ ବା ଧାନ କ୍ୱାଲିଟି ଲୋ ରହୁଛେ ବୋଲେ RMCକୁ କ୍ୱାଲିଟି ଚେକ୍ କରିବେ ବା ମିଲରକେ ଏଜେଣ୍ଟ ଚେକ୍ କଲେ ବିରୋଧ କରବେ। ଏଜେଣ୍ଟ ଯଦି ଆପଣଙ୍କର ଧାନ ଚେକ୍ କରୁଛେ ବୋଲେ ତ ଆପଣମାନେ ବିରୋଧ କରବେ ଓ RMC ଯଦି ଚେକ୍ କରୁଛନ୍ ବୋଲେ ଆପଣମାନେ ଚେକ୍ କରେଇଦେବେ। ଧାନ ମଣ୍ଡିକେ ନେଇକି ଆସଲା ପରେ ଚୁପ୍ ରୁହନ୍ତୁ ନାହିଁ। ଯେନ୍ଟାକି ଯଦି ଆପଣମାନେ ଧାନ ମଣ୍ଡିକେ ନଉଛନ୍ ବୋଲେ ଆପଣମାନେ ଚୁପ୍ ହୋଇକରି ନାଇଁ ରହିବେ, ଏଭ୍ରିଭାଲ କରନ୍ତୁ। ଏଭ୍ରିଭାଲ କଲେ ଯେ ପ୍ରଥମ କରବେ ତାର୍ ଲାଗି ଏଭ୍ରିଭାଲ ବୋଲେ ଆପଣମାନେ ଜାଣିପାରୁଛନ୍ ଯେ ଯଦି ଆପଣମାନେ ମଣ୍ଡିରେ ପକାଲେ ବୋଲେ ଖାତାରେ ଏକା ଆପଣଙ୍କର ନାଁ ଲେଖେଇ ନେବେ, ଯେନ୍ଟାକି ସିରିଏଲ୍ ନାଁ ଲେଖେଇ ଦେଇ ସାରିଲା ପରେ ଆପଣଙ୍କରଟା ଧାନ ବିକ୍ରି କରିପାରବେ। ଓ ଧାନ ଯଦି ଆପଣମାନେ ମଣ୍ଡିରେ ପକେଇଛନ୍ ବୋଲେ ବର୍ଷା ହେଲା ବା ଧୁକା ପବନ ହେଲା ବୋଲେ ବି ଯେନ୍ଟାକି RMC ବୁଝବା, ଆପଣଙ୍କର ଧାନ ଯେନ୍ଟାକି କ୍ଷତି ନାଇଁ ହୁଏନେ। ଓ ଯଦି ଆପଣମାନେ ଦର୍ଶକ ବନ୍ଧୁ, ଆପଣଙ୍କର ଯଦି ଟୋକନ୍ ନାଇଁ ଆସବାର୍ ତାଲ୍ ବୋଲେ ଆପଣମାନେ ଟୋଲ୍ ଫ୍ରି ନମ୍ବର ଦୁଇଟା ଲେଖା ହେଇଛେ, ଆପଣମାନେ ଦେଖିପାରୁଥିବେ। ଟୋଲ୍ ଫ୍ରି ନମ୍ବର ଯେନ୍ଟାକି 1967କେ ଆପଣମାନେ କଲ୍ କରିପାରବେ। ନାଇଁ ହେଲେ ତ ଆପଣମାନେ ଯେନ୍ଟାକି ତଲେ ଆଉ ଗୋଟେ ନମ୍ବର ଦିଆହେଇଛେ, 06752658658। ଆପଣମାନେ ଇ ନମ୍ବରରେ ସାଙ୍ଗେ ସାଙ୍ଗ ଟୋକନ୍ ଆପଣମାନେ ଜାଣିପାରବେ, କେତେ ଡେଟ୍ରେ ଅଛେ, କେନ୍ ତାରିଖରେ ଅଛେ ଓ ଆପଣଙ୍କର ଧାନ କେତେ କୁଇଣ୍ଟାଲ ଆସିଛେ, ସବୁ କିଛି ପଚରେଇ କରି ଜାଣିପାରବେ। ଯଦି ଆମର ଭିଡ଼ିଓ ଆପଣମାନଙ୍କୁ ଭଲ ଲାଗୁଛେ, ଜରୁର କମେଣ୍ଟ କରବାର ନାଇଁ ଭୁଲବେ। ନମସ୍କାର।